ପୋଷ୍ଟାଲ ନୁ ଗୁଟେ କାଗଜଟେ ଆସିଛେ। ସେ କାଗଜକେ ଆନିକିନା କେଁ ହେଲା ଯେ ମୋର୍ ଜାନୁକେ ଦେଖଉଛେଁ ଆଉ ବହୁତ ଖୁସ୍ ମୁଇଁ ବି ହଉଛେଁ। ଯେତେ ଇମ୍ପୋର୍ଟାଣ୍ଟ କାଗଜ ହେଇଥାଉ ଯେ ମୁଇଁ ବସ୍ ଷ୍ଟାଣ୍ଡ କେ ସକାଲ ଧର୍ମୁ ଆନି ଆସିଛେଁ। ଡ୍ରାଇଭର ଭାଇ ମତେ ଗୁଟେ ବ୍ୟାଗ ଧରେଇ ଦେଲେ, ସେ ବ୍ୟାଗ ଭିତରେ ନେ ମୁଇଁ ବାଛବାର ଅଛେ ସେ କାଗଜକେ। ମୁଇଁ ଫାର୍ଷ୍ଟ ନେ ମା ମାଣିକେଶ୍ୱରୀ ମନ୍ଦିର କେ ପଲେଇ ଆସି। ଇ କାଗଜ ମତେ ଡାକବାଲା କାଏଁ ଯେ ପଠେଇଛନ୍ ଯେ ପୁରା ଫୁଲ ଭିଡିଓ ଦେଖିଲେ ଜାନି ପାରବ। ଆଜି ସକାଳୁ ମୁଇଁ ଗାଧି ପାଧି କରି ସବସେ ଫାର୍ଷ୍ଟ ମା ମାଣିକେଶ୍ୱରୀକେ ଦର୍ଶନ କରବା ଲାଗି ଆସଲି। କାଏଁ ଯେ କି ବୋଇଲେ ଦେଖ, ଆଜି ମତେ ବହୁତ ବଡ଼ ସ୍ପେଶାଲ ଜିନିଷ ଗୁଟେ ମିଲବାର ଅଛେ, ସେଟା ବି ୟୁଟ୍ୟୁବ ତରଫରୁ, ଯେନ୍ଥିର୍ ଲାଗି କି ମୁଇଁ ବହୁତ ପରିଶ୍ରମ କରିଛେଁ। ଆଉ ଆକ୍ଚୁଆଲି ସେ ସବୁ ଜିନିଷ ସକ୍ସେସ ପାଇବା ଲାଗି ବି ମୁଇଁ ମା ମାଣିକେଶ୍ୱରୀକେ ବହୁତ ଥର ଡାକିଛେଁ ଆଉ ତାଙ୍କର ପାଖେ ବହୁତ ପ୍ରାର୍ଥନା କରିଛେଁ। ତେବେ ଯେ କରି ମତେ ଇ ଜିନିଷ ମିଲିଛେ, ତାଙ୍କର ଆଶୀର୍ବାଦ ଅଛେ ବୋଲି କରି ମତେ ଇ ଜିନିଷ ମିଲିଛେ। ତ ଆକ୍ଚୁଆଲି ଫାର୍ଷ୍ଟ ନେ ମା ମାଣିକେଶ୍ୱରୀକେ ଦର୍ଶନ ନାଇଁ କଲେ ସେ ଜିନିଷ ମୁଇଁ କେନ୍ତା କରି ଆନି ଯିବି? ତ ମୋର୍ ଭିଡିଓକେ କଣ୍ଟିନ୍ୟୁ ଦେଖ, ଇ ଭ୍ଲଗ ଭିଡିଓକେ କଣ୍ଟିନ୍ୟୁ ଦେଖ, ଲାଷ୍ଟ ପତେ ଦେଖ, ଜାନି ପାରବ ଯେ ଆକ୍ଚୁଆଲି ମୁଇଁ ସେ ଜିନିଷ କିନ୍ନୁ ପାଇଲି। ଆଜି ୟୁଟ୍ୟୁବ ତରଫନୁ ଗୁଟେ ବହୁତ ବଡ଼ ଜିନିଷଟେ ଆସିଛେ, ଆଉ ସେ ଜିନିଷ ମୁଇଁ ଆନି ଆସିଛେ ବସ୍ ଷ୍ଟାଣ୍ଡ କେ। ଆକ୍ଚୁଆଲି ସେଟା କିନ୍ ବସ୍ ଥି ଆସିଛେ, ଚାଲ ମୁଇଁ ତମକେ ଦେଖଉଛେ। ଆକ୍ଚୁଆଲି ସେଟା ବହୁତ ବଡ଼ ଜିନିଷ ହେ, ଯେନ୍ ଜିନିଷ କି ବହୁତ ମେହନତ କଲା ପରେ ମତେ ମିଲିଛେ। ଚାଲ ଦେଖାମି ତମକେ। ଚାଲ ସ୍ୱାଧୀନ, ଜଲଦି ଚାଲ, ମାଣିକେଶ୍ୱରୀ ବସ୍ ଆସିକିନା ବି ବହୁତ ଟାଇମ ହେଲା ନା, 8:30 ହେଇଗଲା ନା, ଚାଲ ଯୋଉ ଜଲଦି ମାଗିକିନା ପଲେଇ ଆସମା। ଡ୍ରାଇଭର ର ହାତ ନୁ ଗୁଗଲ ଆଡସେନ୍ସ ପାଇଲେ ଏକା ଭଲ ଲାଗବା। ଫାଇନାଲି ଡ୍ରାଇଭର ମତେ ଗୁଟେ ବ୍ୟାଗ ଧରେଇ ଦଉଛନ୍। ଇ ବ୍ୟାଗ ନେ କାଣା କାଣା ଅଛେ ଯେ ତ ମୁଇଁ ନାଇଁ ଜାନେ, ବଟ୍ ମତେ ଇ ଭିତରେ ନେ ଗୁଗଲ ଆଡସେନ୍ସ ନିହାତି ଭାବରେ ଦରକାର। 2 ବର୍ଷ ପୁରା ହାର୍ଡ ମେହନତ କଲା କେ ଆଜି ମତେ ୟୁଟ୍ୟୁବ ତରଫନୁ ଗୁଟେ ଜିନିଷ ମିଲିଛେ, ଯେନ୍ ଜିନିଷ କି ବହୁତ ମେହନତ କଲେ ମିଲସି, ଆର୍ ମତେ ଆଜି ବହୁତ ଖୁସ ଲାଗୁଛେ, ସେ ଜିନିଷ ମତେ ବି ମିଲି ଯାଇଛେ। ଦେଖ, ସେ ଜିନିଷ କାଣା ଆଏ ଯେ? ଏଟା ହଉଛେ ଗୁଗଲ ଆଡସେନ୍ସ। ଆଉ ଏଇ ଜିନିଷ ପାଇବା ଲାଗି 2 ବର୍ଷ ବହୁତ ମେହନତ କରିଛେଁ ହେଲା। ଆଉ ଇ ମେହନତ କେ କେ ମିଶିକରି କରିଛୁ, ସେଟା ବି ତମକେ ମୁଇଁ କହି ଦଉଛେଁ। ଇଥିନେ ମୁଇଁ, ମୋର୍ ଜାନୁ, ଦୁଇ ଲୋକ ବହୁତ ମେହନତ କରିଛୁ। ଆଉ ଆମେ ଦୁଇ ଲୋକ ମେହନତ କରବାର୍ ଥି ସାଥ ଦେଇଛେ ମୋର୍ ଭାଇ। ଯେତେବେଲେ ବି ଆମେ ସର୍ଟସ ବନାସୁଁ, ସେତ୍କି ବେଲେ ନା ସେ ଆମକେ ବହୁତ ସପୋର୍ଟ ଦେସି, କ୍ୟାମେରାମ୍ୟାନ ହେଲା ସେ। ଆଉ ଦେଖ, ଆମର୍ ସର୍ଟସ ଭିଡିଓ ଯେନ୍ତା ବି ହଉ, ବଟ୍ ସେ ନିଜେ ଖୁଦ୍ ସୁଟିଂ କରସି, ଆଉ ଆସ୍ତେ ଆସ୍ତେ ଭଲ୍ କରବାକେ ଟ୍ରାଏ କରସି। ଦେଖ, ଆମର୍ ପାଖେ ମାଇକ୍ ବି ନାଇଁ ନା, କି ଏନ୍ତା ବୋଲେ ହାଇ କ୍ୱାଲିଟି ବାଲା ମୋବାଇଲ ବି ନାଇଁ ନା, ଫିର୍ ବି ଆମେ ଇ ଜିନିଷ କେ ହାସିଲ କରିଛୁଁ। ଇ ଜିନିଷ ପାଇବା ଲାଗି ବହୁତ ମେହନତ କରବାକେ ପଡସି। ଯେନ୍ ଭାଇ ମାନେ ବି ୟୁଟ୍ୟୁବ କେ ଆସିଛନ୍ ଆଉ କ୍ରିଏଟିଂ କାମ କରୁଛନ୍ ବେଲେ ହେଲା, ସେମାନେ ଭଲ୍ ଭାବରେ ଜାଣିଥିବେ ଯେ କେତେ ମେହନତ କଲେ ଇ ଜିନିଷ ମିଲସି। ବହୁତ ଭଲ୍ ଭାବରେ ଜାଣିଥିବେ। ଆଉ ଇ ଜିନିଷ ମତେ ମିଲିଛେ ଆଉ ମତେ ବହୁତ ଖୁସ ଲାଗୁଛେ। ଇ ଜିନିଷ କେ ମୁଇଁ ବହୁତ ଖୁସ ନେ ଆନି ଆସିଥିଲି। ଦେଖ, ଇ ଜିନିଷ ମୋର୍ ନାଥି ନାଇଁ ଆସି, ମୋର୍ ଜାନୁର ନାଥି ଆସିଛେ। ତାଙ୍କର ଗାଁକେ ଆସିଥିଲା, ତାଙ୍କର ଗାଁ ନୁ ତାଙ୍କର ମା ପଠେଇଦେଲେ, ଆମର୍ ଶାଶ ଯେନ୍ଟା କହେବେ, ସେମାନେ ମତେ ପଠେଇ ଦେଇଥିଲେ। ତାଙ୍କର ବସ୍ ର ନାଁ ହେଲା ମାଣିକେଶ୍ୱରୀ ବସ୍, ସନ୍ଦିକୁଲର ନୁ ଭବାନୀପାଟଣା ଆସି। ସେ ବସ୍ ଥି ଇ ଜିନିଷ ପଠେଇ ଦେଇଥିଲେ, ଆଉ ଏବେ ମୁଇଁ ରିସିଭ କରବା ଲାଗି ଆସିଥିଲି। ଭାଇ, ବହୁତ ଖୁସ ଲାଗୁଛେ ହେଲା, ଆଜି ଏନ୍ତା ସ୍ପେଶାଲ ଜିନିଷ ପାଇଛେଁ ଯେ ହେଲା, ମତେ ବହୁତ ଖୁସ ଲାଗୁଛେ ହେଲା। ତମର ପ୍ୟାର ସପୋର୍ଟ ର ବହୁତ ଜରୁରୀ ଅଛେ ଆଗକେ। ତମର ପ୍ୟାର ସପୋର୍ଟ ଭଲସେ ମିଲଲେ ଆଗକେ ବହୁତ ବଢ଼ି ପାରେ। ଫାଇନାଲି ସେ ଜିନିଷ କେ ଧରିକିନା ମା ମାଣିକେଶ୍ୱରୀ ମନ୍ଦିର କେ ପହଞ୍ଚି ଗଲି। ତ ଚାଲ, ଇ ଜିନିଷ କେ ଫାର୍ଷ୍ଟ ନେ ମା ମାଣିକେଶ୍ୱରୀଙ୍କର ପାଖେ ନେ ଦର୍ଶନ କରମା। ତ ଚାଲ ଦେଖମା। ମା ମାଣିକେଶ୍ୱରୀ, ଇ ଜିନିଷ ପାଇବା ପତେ ତ ତମର ଆଶୀର୍ବାଦ ପୁରାପୁରି ରହେଲା, ଆଉ ଇ ଜିନିଷ ପାଇକିନା ଆଗକେ ବଢ଼ବା ଲାଗି ବି ତମର ହିଁ ଆଶୀର୍ବାଦ ଦରକାର ଅଛେ। ତ ଆଗକେ ବଢ଼ାଅନ୍ ପ୍ଲିଜ। ଆଉ ଯେତେ ଲୋକ ବି ମୋର୍ ଭିଡିଓ କେ ଦେଖୁଛ, ଦୟା କରି ତମର ବି ପ୍ୟାର ସପୋର୍ଟ ବହୁତ ଜରୁରୀ ଅଛେ ଆଗକେ ବଢ଼ବା ଲାଗି। ତ ତମର ପ୍ୟାର ସପୋର୍ଟ ର କମି କେତେବେଲେ ବି ନାଇଁ ହଉ। ଜାନୁ, ଆଜି ଇଟା ଗୋଟେ ସ୍ପେଶାଲ ଜିନିଷ ଆସିଛେ ହେଲା। ଇଟା ହେଲା ଗୁଗଲ ଆଡସେନ୍ସ। ଆଉ ଇଥିର୍ ଲାଗି ଆମେ କେତେ ବର୍ଷ ମେହନତ କରିଛୁ? 2 ବର୍ଷ। 2 ବର୍ଷ। ବାବୁ କେତେ କାନ୍ଦୁଛି ଇଟା? ଏଟା ଶୁଇଥିଲା ତ, ଉଠଲା। ତ ଦେଖ, ଫାଇନାଲି ଆମ ଘରକେ ଗୁଗଲ ଆଡସେନ୍ସ ଆସିଗଲା।